ଲାଗୁଛୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛ ସମସ୍ତେ? ଆଶା ସମସ୍ତେ ଭଲ୍ କି ଥିବ। ଆଜ୍ ବହୁତ ଟାଇମ୍ ହେଇଗଲାନ ବ୍ଲଗ୍ ଷ୍ଟାର୍ଟ କରବାର୍ ଥି। ଭାତ, ଦାଏଲ୍, ପତାଲ ଖଡ଼ା ସବୁ ହେଇସାରିଲାନ, ବସ୍ ମାଛ୍ ଟିକେ ରାନ୍ଧବାର୍ ବାକି ଅଛେ। ଚୁନି ମାଛ ରାନ୍ଧମା ଆଜକା। ମସଲା ଦେବି କେଁ? ଆମର୍ ସବୁ ହେଇସାରିଲାନ। ବେଶୀ ଲୋକ୍ ମୁସାନ ଆମରେ, ସତ୍ କଥା ହେ। ଜହ ଲୋକ୍ ଅଛୁ କି ଆଜକା ନିମା ସବ୍ ଅଛନ୍, ବୋଲେ ମୋର୍ ଗାଧବାର୍ଟା ଆଜ୍ 12:30 ବାଜଲାନ। ଜହ ଲୋକ୍ ମୁସାନ ଆମରେ ଯେନ୍ କହେସନ୍ ନି, ସତ୍ କଥା ହେ। ସେଇଟା ଭାତ, ଦାଏଲ୍, ପତାଲ ଖଟା ସବୁ ହେଇସାରିଲାନ। ବସ୍ ରାନ୍ଧବାର୍ ଅଛେ ଛୋଟ୍ ଛୋଟ୍ ମାଛ୍। ମୁଇଁ ଯା। ତ ଏଟା ବେସର ବାଟିକି ରଖିଥିଲି ମୁଇଁ। ଆଉ ଇଆଡ଼େ ଝୁରିକେ ଭାଜିକିରି ବି ରଖିଛେ ପେନ୍ ଥି। ପତାଲ କଡି ସବୁ ବହରେଇଛେ ନ। ଇଆଡ଼େ ଝୁରି ଭାଜି ହେଇଛେ ଧୁଇ ଧୁଆ କରିଟା। ଆଉ ଇଆଡ଼େ କଡି ହିଟିକି ରଖିଛେ। ଇଆଡ଼େ ପାତଲଘଣ୍ଟା ଦେବାର୍ ଲାଗି ରଖିଛେ। ପାତଲଘଣ୍ଟା ଖଟା ହେଲାନ। ଆଉ ଏମାନେ ରାନ୍ଧୁଥିଲେ ବେଲେ କଦରା ଲାଗ୍ସି କିନି ଜଣକୁ ଦେଖ ବେଲେ, ଆଉ 12 ବଜି ଯାଇଥିଲାନ ଗାଧି ବୁଡ଼ି ଆବାର୍ କି ପୂଜା ପାଠ କରବାର୍ କି। ବେଲେ ଏଟା ଝୁରି ଟିକେ ଭାଜଲି, ଆଉ ଏଟା ନିମା କହୁଛେ, ତୁଇ ବତା, ମୁଇଁ ରାନ୍ଧି ଦଉଛେ କହୁଛେ। ସେ ନା ଖାଏ କିନି, ନା ବି ରାନ୍ଧେ, ବାକି ମୁଇଁ ରାନ୍ଧି ଦେମି, ତୁଇ ବତାଲେ କହେଲା। ଆଉ ଏଟା ବେସରକେ ଟିକେ ଭାଜିକି ତାର୍ ଉପରେ ଟମାଟର ଦେଇକିରି, ତାର୍ ଉପରେ କଡି ଦେଇକିରି, ନୁନ୍ ହଲ୍ଦି ଦେଇକିରି, ଏଟା ପାଏନ୍ ଟିକେ ଦେଇକିରି ଟିକେ ସିଝବାର୍କେ ଦେମା। ବେସରକେ ତ ଭାଜବାକେ ନାଇଁ ଲାଗେ କହ, ଜଷ୍ଟ ଟିକେ ତେଲ୍ ଦେଇକିରି ହଲେଇ ଦେଲା ଆଉ ପାତଲଘଣ୍ଟା ଆଉ କଡି ଦେଇଦେଲୁ, ନୁନ୍ ଦେଇକି ଢାପିଦେଲୁ ହଲ୍ଦି ହୁଲା ଦେଇକିରି। ଆଉ ଏଟା ଗାଧି ଗୁଧା କରି ଆସିଥିଲେନ, ଆମର୍ ଝୁରି ତ ନାଇଁ ହେଇଥିନ। ଆଉ ବହୁତ ଦିନୁ ଚୁନି ମାଛ୍ ଖାଇବାର୍କେ ମନ୍ କରୁଥିଲେ ତାର୍ ବାପା। ବେଲେ ପୁନି ସଂକ୍ରାନ୍ତି କେନ୍ କେନ୍ଟା ମାନେ ହଉଥିଲା ଆଉ ଶ୍ରାବଣ ବି ଥିଲା କି ନାଇଁ ଆନ କହୁଥିଲି ମୁଇଁ ଏଇଟା। ବେଲେ ଏଇଟା ସବୁ ଗଲାନ, ଏଥର ଆନୁଗା ଦିନେ ଖାଉଁ କହିଲେ। ଆଉ ଏଥି ବହୁତ ଟିକେ କ୍ୟାଲସିୟମ୍ ଥିସି ବି କହିଲେ, ବେଲେ ହଁ ଆନ ହେଲେ କହିଲି ଏଇଟା। ଆଉ ବର୍ଷା ମାସେ ଟିକେ ଗନ୍ଧସି କିନି ଦେଖବ, ବହୁତ ବିଷର ମାରସି। ଇ ଝୁରି ଝୁରା ଧୁଆ ଧୁଇ କରବ ବେଲେ ଛୁଆମାନେ ଖାନ୍ ନି କିନି ଅସ୍କଟାସନ୍। ଏଟା ବାରିଆଡ଼ୁ ଧୁଇକିରି ଆନଲି ଆଉ ଭାଜିଦେଲି ଏଇଟା, ଆଉ ତାର୍ପରେ ଗାଧଲି। ଇ ଜିନିଷ୍ ମାନେ କରବ କିନି ବିନ୍ ଗାଧିକିରି ବେଲେ ପୁରା ବିଷର ମାରସି କିନି ହାତ୍ ଗୋଡ଼୍ ଦେହେଁ, ବେଲେ ନାଇଁ ଗାଧବାର୍ ଆଘୁ କଲି ବେଲେ ହେଥିର୍ ବହୁତ ଲେଟ୍ ହେଇଗଲା। ଏତ୍କିଟି ଝୁରିକେ ଗୁଟେ ଗୁଟେ କରି ବାଛବ ବେଲକେ ସେ ପୁଟବ ବେଲେ ବହୁତ ଲେଟ୍ ହେଇଯାଏସି କିନି, ହେଥିର୍ ମତେ ବିତବିତା ଲାଗ୍ସି ଝୁରି ଝୁରା ତୁନ। ସବୁ ବାସନ୍ ବର୍ତନ୍ ସ୍ମେଲ୍ ହେସି ବେଲେ ଖଲି ଦନା ଅନାମି ଆଉ ଖାଏମୁ କହୁଥିଲୁ, ବାକି ଲେଟ୍ ହେଇଗଲା ବେଲେ ନାଇଁ ଅନେଇନୁ। ହେନ୍ତା ହିଁ କରବାର୍ କଥା, ଖଲି ଦନା ଆଉ ଡିସ୍ପୋଜାଲ୍ ଗ୍ଲାସ୍ ଆନି ଆନ ଆଉ ଖାଇ ପକ, ଯେନେ ମାଛ୍ ଶିକାର୍ ହେଲେ ବଢ଼ିଆ ସିଷ୍ଟମ୍ ହେଟା। କି କାଁ କରବ, ଆନି ଦେଲେ କେନୁ ଖାଇଲା ବେଲକି। ତ ଏଇଟା କଡି ଆଉ ପାତଲଘଣ୍ଟା ସବୁ ସିଝି ସୁଝା ଗଲା, ତାର୍ପରେ ଏଇଟା ସବୁ ବିଲେଇକିରି ଝୁରିକି ଦେଇଦେଲି। ଭଲସେ ଟମାଟରଟା ମିକ୍ସ ନାଇଁ ହେବାର୍ କାଏଁ, ଟମାଟର ହପ୍ତା ଥି ଆନିଛନ୍ ଯେ। ଏଇଟା ଖାଇବାର୍କେ ବି ରେଡ଼ି ହେଇଗଲୁନ ସବେ। ଟାଇମ୍ ହେଇଥିଲାନ କିନି, 1 ବଜବାକେ ଆଉ 10 କି 15 ମିନିଟ୍ ବାକି ଥିଲା। ଆଉ ମାଛ୍ଟା ହେଲା, ତାର୍ପରେ ସମସ୍ତେ ୱେଟ୍ କରୁଥିଲେ ଖାଇବାର୍ ଲାଗି। ତାର୍ ବାପା ବି ଗାଧି ଯାଇଥିଲେନ, ମୋର୍ ଶାଶୁ ବି ରେଡ଼ି ହେଇଥିଲେନ, ଭୁତିଆର୍ ମାନେ ବି ଖାଇଯାଇଥିଲେନ। ଏଇଟା ଭୁତିଆର୍ ମାନେ ବୁତା କରି ଆସିଲେନ ଫେର୍। ଦିନା ଦୁଇଟା ଛୁଟି କରିଥିଲେ 3-4 ଦିନ। ଆଉ ଠିକା ଦେଇଛୁଁ କିନି ବେଲେ ତାକର୍ ତାକର୍ ସେମାନେ ଆଉଛନ୍ କରୁଛନ୍ କହ, ନା ଲାଗେ ଏ ଲୋକ କିଛି, ତଥାପି ମୋର୍ ଶାଶୁ ବସିଥିସନ୍। ତ ହେଇଗଲା ମୋର୍ ମାଛ୍ ତୁନ୍। ଆପଣମାନେ ବି ଖାଏସନ୍ କିନି ଯେ କହେବେ। ଆଉ ଆମେ ତ କେନ୍ ଦିନେ କେନ୍ତା ଖାଏସୁଁ। ମତେ ଜଣେ କହୁଥିଲେ, ତମେ ନାଇଁ ରାନ୍ଧ କେଁ କେବେ କହୁଥିଲେ। ବେଲେ ରାନ୍ଧସୁଁ, କେବେ କେବାର୍ ରାନ୍ଧସୁଁ। ଆମେ ବେଶୀ ଏନ୍ତା ଆଇଁଷ୍ ବିଷର୍ ନାଇଁ ଖାଉଁ, ବହୁତ କମ୍ ଖାଏସୁଁ। କାଏଁ ଛୁଆମାନେ ନାଇଁ ଖାନ୍ ଆଉ ମତେ ବି ଏତେ ମନ୍ ନାଇଁ ଲାଗେ। ଆଉ ତାର୍ ବାପା ବାହାରେ ଖାଉଥିସନ୍ ନ କହ, ଗାଡ଼ି ଫାଡ଼ି ଚଲେଇ ଯାଉଛନ୍ ବେଲେ ଯେନ୍ଟା ମନ୍ ଲାଗୁଛେ। ବେଲେ ହେଥିର୍ ଲାଗି ଆମେ ବେଶୀ ଘରେ ଘୁରା ନାଇଁ ରାନ୍ଧୁଁ। ତ ଏଟା ଛୁଆମାନେ ବି ଆସିଆଇଲେ ଖାଏବାର୍କେ, ତାର୍ ବାପା ବି ଆସିଗଲେ, ଆଉ ମୋର୍ ଶାଶ୍‌କେ ବି ଡାକି ଦେଇଛେ, ସେ ବି ଆଇଲେନ। ତ ଇନ୍କେ ଆସ କହିଲୁ ବେଲେ ମୁଇଁ ନାଇଁ ପାରେ ରେ ହେନ ଯାଇକି ତଲେ ବସି, ତ ମୁଇଁ ସିଢ଼ି ନ ହିଁ ବସ୍ମି ଗୋଡ଼୍ ଲମେଇକିରି, ମତେ ଇନ ବସବାର୍ ସହଜ୍ ହେସି କହିଲେ। ତ ତାପରେ ସେନେ ବସଲେ ବାଟେ, ଆଉ ସବେ ଇନ ବସଲେ, ସବେ ଏକାସାଥି ବସ୍ମା ବେଲେ ଭଲ୍ ଲାଗ୍ବା। ଇନ୍କେ ଆସ କହିଲି ବେଲେ କହିଲେ, ନାଇଁ ପାରେ ରେ, ମୁଇଁ ଇଚେନି କେତେ ପଙ୍ଖାକେ ଚଲେଇ ଦେ, ଇନ ବସିକିରି ଖାଏମି କହିଲେ। ତାପରେ ସେ କବାର୍ କରିକି ଯଉନ୍କି ସବୁ ଶଙ୍ଖରା ଶୁଖଲି କରି ବସନ୍ କିନି, ଏଛେନ୍ ନା କର, ସାମ୍କି କର୍ମା କହିଲେ ବି ନାଇଁ ମାନନ୍ କିନି, ବେଲେ ଗହଦି ଯାଉଛେ କହିଲେ, ଫ୍ୟାନ୍ଟା ଲଗେଇଦେଲି। ତାପରେ ବସିକିରି ସେନ ଖାଇଲେ ଏମାନେ ମାଇ ପିଲା ଇନ। ତ ଏନ୍ତା ଥିଲା ଆଜିର ରନ୍ଧାବଢ଼ାଟା। ଆଉ ଛୁଆମାନେ ନା ଖାନ୍ କିନି, ମାଛ୍ ମୁଛି ନା ଖାନ୍ ଆମର୍ ଛୁଆମାନେ। ନିମା ତ ପ୍ରାୟ କିଛି ନା ଖାଏ। ମାହି ମେଘା ମନ୍ କଲେ ଟିକେ ଅଧେ ଖାଏସନ୍, ନାହେଲେ ସେମାନେ ବି ନା ଖାନ୍। ଛୁଆମାନଙ୍କରଟା ହେନ୍ତା ହେ କିନି, ବେଲେ ତାକର୍ ଲାଗି ପାତଲଘଣ୍ଟା ଖଟା ଆଉ ପାପଡ଼ ଥି ସେମାନେ ଖାଏଲେ। ଆଉ ଚୁନି ମାଛ ଆଜ୍ ହେତ୍କି ନ ରନ୍ଧା ହେଇଥିଲା, ଆଉ ଲେଟ୍ ବି ହେଇଥିଲା ନ କହ, ବେଶୀ ଲେଟ୍ ହେଇଗଲେ ରାନ୍ଧବାର୍କେ ବି ମନ୍ ନାଇଁ ଲାଗେ, ଦେଖବ। ବେଲେ ମାହି ଇଟା ମୁଇଁ ନାଇଁ ଖାଏ କହୁଥିଲା, ସେ ତାକେ ମନ୍କେ ନାଇଁ କିଛି, ତୁନ୍ ଶାଗ୍ ଖାଲି ମିକ୍ସଚର୍ ଆଚାର୍ ତାହାକେ ମନ୍। ବେଲେ ମୁଇଁ ନାଇଁ ଖାଏବାର୍, ମୁଇଁ ନାଇଁ ଖାଏବାର୍ କହୁଥିଲା, ଆଉ ସେ ମୋବାଇଲ୍ ଦେଖୁଥିଲା ତାର୍ ଦିଦି ମାନଙ୍କର୍ ମାଇକିରି। ମତେ ଭାତ୍ ଖାଇବାକେ ଆଉ ତୁନ୍ ଥି ମନ୍ ନାଇଁ ଲାଗ୍ବାର୍ କହୁଥିଲା। କେନ୍ସି ତୁନ୍ ସେ ନାଇଁ ଖାଇଥିଲେ। ଖାଲି ବିସ୍କୁଟ୍ ଥି ସେ ପେଟ୍ ଭରବା କହୁଛେ। ଛୁଆକର୍ ତକ ହେନ୍ତା ଖାନା ଟାଇମ୍ ସେ ଖାନି, ବାକି ଟାଇମ୍ ଥି ଖାଇବେ। ଆଉ ମୋର୍ ଶାଶ୍ କି ଇଟା କିନି ବାସି ପଖାଲ୍ ମନ୍ ଲାଗୁଥିଲା। ଆଉ ଇଟା ବହୁତଟେ ଖରା କରୁଥିଲା କିନି ବୋଲେ ବାସିଟା ପୁରା ଏନ୍ତା ସେଣ୍ଟ ହଉଛେ ଯେ କହନି, ଶୁଙ୍ଘବ ବୋଲେ ଅଡ଼େଇକିରି ଖାଇମି ବାଗିର୍ ଲାଗୁଛେ। ତ ପିଆଜ୍, ପାତଲଘଣ୍ଟା ପୁଡ଼ା ଆଉ କଞ୍ଚା ମିର୍ଚା ଦେଇକିରି ଖାଇବ, କେତେ ମସ୍ତ ଲାଗ୍ସି। ବାସି ଯୁଡ଼େ ଖାଇଲେ ହିତ ଲାଗ୍ସି। ଭାତ୍ କେନ୍ ନେ କହିଦିଆ। ଆଉ ଘା କହିଦେ ତ, ଆଉ ଘା କହିଦେ ତ, ଆଉ ଘା। ରହ ତ, କହିଦେ। 8, 7। ଆଉ 8 କି ତୋର୍ ବୁଆ ବୁଢ଼ୀ ଖାଇଲେ। କୃଷ୍ଣା, 1 କା 1, 1, 2, 3, 4, 5। କିନା କହ। ଫୋନଟା କିନା ଦେଇ ତୋତେ? କ୍ୟାମେରା କେ ଅଫ୍ କର ଲୋ। 2, 3, 4, 5, 6, 7, 8, 9, 10। ଏଟା ଦୁଇପହରେ ଶୁଇଥିଲି ବେଲେ କୃଷ୍ଣା ଆସିକିରି କେନ୍ତି ୟାଦ୍ କରିଥିଲା, ଏଟା ବତଉଥିଲା। ସେ ନୂଆ ସାର୍ଟ ପିନ୍ଧିକିରି ଆଇଥିଲା, ବତଉଥିଲା। ତ ଟିକେ ବେଗି ଆରାମ କଲା ବାଦ୍ ମାହିକେ ଟିଉସନ୍ ପଠାମି ବୋଲି ମୁଇଁ ଉଠିଗଲି। ଆଉ ତାର୍ ପରେ ଏଇଟା କିନି ଯେତ୍କି ବାସନ ବର୍ତନ ଥିଲା କିନି ସବୁ ପଡ଼ିଥିଲା, ବେଲେ ଏଟା ଟିକେ ମାଜି ଦେସି କହେଲି। ଆଉ ଖାଉନ୍ କି ତ ଲେଟ୍ ହେଇଯାଇସି ଆମର୍ ଖାଇବାଟା, 2-2:30 ବଜି ଯାଏସି। ଟିକେ ଆରାମ କରିକିରି ଫେର୍ ମାହିକେ ନାସ୍ତା ନୁସ୍ତି କରିକିରି ଦୁଇପହରେ 4 ବଜେ ବାକି ତାହାକେ ଟିଉସନ୍ ପଠାଲେ ଯାକ। ତାର୍ପରେ ଏଇଟା ବାସନ ବର୍ତନ ବି ମାଜୁଥିଲି। ଆଉ ଯଦି ବାସନ ବର୍ତନ ମାଜି ବସ ବେଲେ 3, 3:30 ହେଇଯାଏସି। ଲେଟ୍ ଥି ଖାଇବା ବେଲେ ଆରାମ ଟିକେ କରି ନାଇଁ ହେଇ କିନି, ଆଉ ଟିକେ ଆରାମ ନାଇଁ କରଲେ ଭଲ୍ ନାଇଁ ଲାଗେ। ଅଭ୍ୟାସ ହେଇଗଲାନ କିନି, ବେଶୀ ଦୁଇପହରେ ମୁଇଁ ଭିଡ଼ିଓ ଦେଇ ନାଇଁ ପାରବା। ଆଉ ବେଶୀ ଲୁକେ କିନି ବେଶୀ ସନର ଘଣ୍ଟର ହେସି, ଦୁଇ ଲୋକ୍ ତିନ୍ ଲୋକ୍ ଥିଲେ ନାଇଁ ହେ ପଛକେ। ଦେଖବ କହେସନ୍ ନି, ଯେତ୍କି ଲୋକ୍ ଥିବ ହେତ୍କି ସାନି ଘାଣ୍ଟି ହଉଥିବ। ଜୁହ ଲୋକ୍ ଅଛନ୍ କବାଟଟା ପଟିଯିବା କହେବ, ହେଟା ନୁହେଁ। ସେମାନେ ବି କେତେ ଦିନୁ ଆଇଥିସନ୍ ବେଲେ ସେମାନେ ବି କଦରୁଥିସନ୍ କିନି। ଆଉ ଗୁଟେ ଅକ୍ଲିଆ ଘରକେ ଯିବ ବେଲେ ସବୁ ପଚରେଇ ପଚରେଇ କରବ ବେଲେ ବୁତାଟା ନାଇଁ ବି ଉସରେ ଆଉ ଭଲ୍ ବି ନାଇଁ ଲାଗେ। ଆଉ ଇ ଲୋକ୍ କାଣା ଜାନିଛ, ସବୁ ଟପ ଟପ ହେଇଯାଏସି। ତ ବହୁତ ସାରା ବାସନ ବର୍ତନ ଗଦା ହେଇଥିଲା ବେଲେ ଇଟା ବାସନ ବର୍ତନ ମାଜି ନେଲି। ଆଉ ସେମାନେ ଇଟା ବିଚାର କରୁଥିଲେ ଆଉ ଇହାଛିନ୍ ନାସ୍ତା କାଣା ବନାମା କହିକି, 4 ବଜିଆ ନାସ୍ତା ଥିଲି, ତ କିଛି ନା କିଛି ତ ନାସ୍ତା ଜରୁରୀ ଆଏ ଛୁଆକୁ କହ। ତ ମୁଇଁ ଆଉ ବେଶୀ ଲମ୍ବା ନାଇଁ କରିନ ଭିଡ଼ିଓକେ, ବେଶୀ ଲମ୍ବା କରବ କିନି ବେଲେ ବହୁତେ ଏଡ଼ିଟିଂ କରବାକେ ବି ଲାଗ୍ସି ଆଉ ଇରିଟେଟ୍ ବି ହେଇଯାଏସନ୍ ଦେଖବାର୍କେ। ତ ସେମାନେ ନାସ୍ତା ପତର୍ ସେ ଯୁଗାଡ଼ କରୁଥିଲେ, ତ ମୁଇଁ ମାଜି ଘସି ଦେଲି ଇଟା ବର୍ତନ ଇଟା, ଆଉ ମାହି ଇଟା ଟିଉସନ୍ ଯିବାର୍ ଲାଗି ବାହାରୁଥିଲା। ଆଉ ଖରା କରୁଛେ, ଆଉ ଯେନ୍ ଘଣ୍ଟା ଆସିକିରି ପାଏନ୍ଟା ବର୍ଷି ଦଉଛେ, ନାଇଁ କହନ, ଯେନ୍ ଜୋର୍ ବର୍ଷା ହେଲା ଯେ, ଆଉ ମାହି ଟିଉସନ୍ ବି ଯାଇ ନାଇଁ ପାରଲା। ହେତ୍କି ଜୋର୍ସେ ବର୍ଷା ହେଲା ବେଲେ ବର୍ଷା ଥି ଆଉ କାଣା ପଠାମି କହିକି ନାଇଁ ବି ପଠେଇ। ତ ରହେଲି, ନୂଆ ନେକ୍ସଟ ଭିଡ଼ିଓ ଫେର୍ ଦେଖା ହେବା। ଜୁହାର।